ସୋ ହ୍ୟାଲୋ ଗାଇସ୍, କେନ୍ତା ଅଛ ଆପଣମାନେ? ୱେଲକମ୍ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଋତୁରାଜ ଏଣ୍ଟରଟେନମେଣ୍ଟ। ତ ଆଜି ଆମେ ପହଞ୍ଚି ଯାଇଛୁ ଯେନ୍ଟା କି ବରଗଡ଼ର, ନାଇଁ, ଇହାଦେ ତ ବରଗଡ଼ ନାଇଁ ନ, ଇହାଦେ ହେଇଗଲା ନ ମଥୁରା ନଗରୀ। ମଥୁରା ନଗରୀ। ମଥୁରା ନଗରୀର ଆମେ ପହଞ୍ଚି ଆସିଛୁ ରଙ୍ଗମହଲ ନିକେ, ଯେନ କି ଦେଖି ପାରୁଥିବେ ରଙ୍ଗମହଲଟା କେତେ କାଣା ରେଡି ହେଇଗଲା। ମଥୁରା ନଗରୀର କଂସ ଦରବାର। କଂସ ଦରବାର। ତ ଆମେ ପହଞ୍ଚି ଆସିଲୁ ରଙ୍ଗମହଲ ନିକେ, ଆଉ ଦେଖମା ରଙ୍ଗମହଲଟା କେତେ କେତେ ରେଡି ହେଲାନ ଯେ, ଆଉ କେତେ ଜିନିଷ ବାକି ଅଛି ବି ଦେଖମା। ଆଉ ଇ ବର୍ଷ ସବୁ ବର୍ଷ ବାକି ୟୁନିକ୍ କରିଛନ୍। ତ ଭିଡ଼ିଓରେ କଣ୍ଟିନ୍ୟୁ ଥନ। ଯେନ୍ ମାନେ ଚ୍ୟାନେଲ୍ କେ ନୂଆ ଆସିଛ, ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ତ ଆମର ଧନୁଯାତ୍ରାଟା ଜାନୁଆରୀ 3 ତାରିଖ ନୁ 13 ତାରିଖ ଯାଏ ହେବା। ତ ସମସ୍ତଙ୍କୁ ୱେଲକମ୍ ହେ, ସବେ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ମଜା କର୍ମା, ମସ୍ତି କର୍ମା, ଆଉ ସବୁଆଡ଼େ ବୁଲମା। ଆଉ ଦେଖୁଛେ କେନ୍ତା କେନ୍ତା କରି ରଙ୍ଗମହଲଟା ତିଆରି ହଉଛେ, ଆଉ କେନ୍ ଡିଜାଇନରେ କାଣା କରାହଉଛେ, ସବୁ ଟୋଟାଲ ବତାମି। ତ ଚାଲ ଆମର ଭିଡ଼ିଓରେ କଣ୍ଟିନ୍ୟୁ ଥନ୍। ତ ଚାଲ ଦେଖମା। ପହଞ୍ଚି ଆସିଲୁ ନିଶାମଣି ହାଇସ୍କୁଲ ଫିଲ୍ଡ ନିକେ, ଯେନୁ କି କଂସ ମହାରାଜାଙ୍କର ରାଜ ଦରବାର ସାଙ୍ଗେ ଆଗରୁ ହେସି ରଙ୍ଗମହଲ, ଆଉ ପଛେ ବନି ଯାସି 4 ଦିନ, ଲାଷ୍ଟ 4 ଦିନ ରାଜ ଦରବାର। ତ ଚାଲ ଇହାଦେ ଯିମା, ଆଉ ଇ ରଙ୍ଗମହଲଟା କେନ୍ତା ବନେଇଛେ ଯେ ଦେଖମା, ଆଉ କେନ୍ତା କେନ୍ତା କରି ସଜେଇଛନ୍ ଦେଖମା। ଆଉ ଦେଖ, ଆସୁନ୍ ସାର୍, ଇଟା ୱେଲକମ୍ ଗେଟ୍ଟେ ବନା ହେଇଛେ। ଆଉ ଇନୁ ଦେଖ, ଚାରିଆଡ଼େ ଏନ୍ତା ଇଥର ବାଉଣ୍ଡ୍ରି ବି କରିଛନ୍, ଆଉ ଷ୍ଟାଚୁ ଗୁଡ଼ା ତ ବଢ଼ିଆ ବଢ଼ିଆ ବନେଇଛନ୍ ବୋଲେ ତ, ଷ୍ଟାଚୁ ମାନେ ବହୁତ ବଢ଼ିଆ ବଢ଼ିଆ ଷ୍ଟାଚୁ କରିଛନ୍। ଆଉ ସେ ମଝିରେ ଫାଉଣ୍ଟେନ୍ ବାଇ କରିଛନ୍, ହେଟା କାଣା ଯେ ଗୋଲ ହେଇକରି। ଆଉ ଦେଖିନିଅ ଦରବାରଟା କେନ୍ତା ଲାଗୁଛେ ଯେ, ପୁରା ସେ ଜୟପୁର ସହରକେ ପଲେଇ ହେଲା ବି ଲାଗୁଛେ। ବହୁତ ଖତରନାକ ଡିଜାଇନ କରିଛନ୍। ଆଉ ଇ ବର୍ଷ ସବୁ ବର୍ଷ ନୁ ଇ ବର୍ଷ ବହୁତ ବଢ଼ିଆ ଲାଗୁଛେ। ଆଉ ସବୁ ବର୍ଷ ବାଗିର୍ ଇ ବର୍ଷ ବି ୟୁନିକ୍ ଟିକେ ବନିଛେ ଦେଖ। ଚାଲ ମୁଇଁ ପାଖକେ ଯାଇକରି ଦେଖି ନଉଛେ, ଆଉ କେନ୍ତା କେନ୍ତା ଡିଜାଇନ କରିଛନ୍ ଯେ ଦେଖିନେମି। ତ ଚାଲ ଭିଡ଼ିଓରେ କଣ୍ଟିନ୍ୟୁ ଥନ୍। ଯେନ୍ ମାନେ ଚ୍ୟାନେଲ୍ କେ ନୂଆ ଆସିଛ, ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ପାଖକେ ଯାଉଛେଁ, ଦେଖୁଛେଁ। ଦେଖିବ ଯେ କାନ୍ଥି ମାନଙ୍କର ଡିଜାଇନ କରିନେଇଛନ୍ ପର୍ଦା ଥି, ଆଉ ଷ୍ଟାଚୁ ମାନେ ବଢ଼ିଆ ବଢ଼ିଆ ଷ୍ଟାଚୁ ମାନେ ବନେଇଛନ୍, ବଡ଼ ବଡ଼ ଷ୍ଟାଚୁ ମାନେ। ଯେ ପୁରା ସୈନ୍ୟ ସାମନ୍ତ ଦିଶୁଛନ୍ ଦେଖ। ଆଉ ଏନୁ ସବୁଆଡ଼େ ଏନ୍ତା ମାନେ ଦେଇ ନେଇଛନ୍, ଡିଜାଇନ କରି ନେଇଛନ୍। ଦେଖ କେନ୍ତା ଲାଗୁଛେ, ଏମିତି ଦୂରୁ ସେ ଦେଖେଇ ନଉଛେଁ ଟିକେ। ଏଥର ଗୁଟେ ୟୁନିକ୍ ଟାଇପ୍ ର କରିଛନ୍, ଦେଖ ଖତରନାକ ଲାଗୁଛେ। ଆଉ ଗୋଟେ ଡିଜାଇନ କରିନେଇଛନ୍ ଆମର କାର୍ଡବୋର୍ଡ ରେ, କାର୍ଡବୋର୍ଡ ବୋଲସି ନା ଆମର ପ୍ଲାଇବୋର୍ଡ। ଆଉ ଏନ୍ତା ସବୁଆଡ଼େ ଚାରିଆଡ଼େ ପୁରା ଏନ୍ତା ଲଗେଇ ନେଇଛନ୍, ସୈନ୍ୟ ସାମନ୍ତ ମାନଙ୍କୁ ରଖି ନେଇଛନ୍ ଦେଖ। ଆଉ ଇ ବର୍ଷ ଗୁଟେ ବହୁତ ଖତରନାକ ଲାଗୁଛେ, କେନ୍ତା ବଢ଼ିଆ ଲାଗୁଛେ ଦେଖ। ଆଘ ବାଉଣ୍ଡ୍ରି ନୁ ଦେଖି ପାରୁଥିଲୁ ଆମେ ସାଇଡ୍ ଆଡୁ ହେଇକରି, ଏଥର ଲେକିନ୍ ବାଉଣ୍ଡ୍ରି ନାଇଁ ଦେଖି ପାରୁ, କାଁ କରି ହେଲେ ଉପର ଛେଙ୍କି ନେଇଛନ୍। ଆଉ ଏନୁ ଆମର ଇଟା ବାଗି ଡିଜାଇନ କରି ନେଇଛନ୍ ପର୍ଦା ଥି, ଆଉ ସବେ ଭିତରେ ଦେଖି ପାରମା। ଆର୍ ଦେଖ, ଇଟା ଡିଜାଇନ ମାନେ କରି ନେଇଛନ୍, ଇଟା ଷ୍ଟାଚୁ ମାନେ ରଖି ନେଇଛନ୍, ଖତରନାକ ଦିଶଛେ, ବହୁତ ବଢ଼ିଆ ଲାଗୁଛେ ଷ୍ଟାଚୁ ଦେଖ, ଖତରନାକ ଲାଗୁଛେ। ଇଆଡ଼େ ଇଟା ହଉଛେ ଗେଟ୍, ଇଟା ଗୁଟେ ଗେଟ୍ ବନେଇ ନେଇଛନ୍। ଆଉ ଆଡ଼େ ଦେଖ ଆମର ରାଜ ଦରବାର, ମସ୍ତ ଲାଗୁଛେ ଦେଖ ଡିଜାଇନ, ବହୁତ ବଢ଼ିଆ ଲାଗୁଛେ ଏଥର ଡିଜାଇନଟା। ଆଉ କେନ୍ତା ମସ୍ତ ଲାଗୁଛେ ଦେଖ, ପୁରା ଏଥର ଷ୍ଟେଜ କଭର ହେଇଛେ, ଏନ୍ତା ନାଇଁ ଲାଗବାର କି ଷ୍ଟେଜ ଖାଲି ହେଲା ବାଗି, କେତେ ମସ୍ତ ଲାଗୁଛେ ଦେଖ। କାରିଗର ମାନେ ଲାଗି ଯାଇଛନ୍ ପୁରା ବନାବାର ରେ ରାଜ ଦରବାର କେ। ଏଥର ରଙ୍ଗମହଲ ପୁରା ବହୁତ ଖତରନାକ ବନବା। ଆଉ ଏ ଦେଖ କେନ୍ତା ଲାଗୁଛେ ଯେ, ପୁରା ଚାରିଆଡ଼େ ଦେଖିନୁ ଜମି। ବହୁତ ବଢ଼ିଆ ଲାଗୁଛେ। ଆଉ ସେଆଡ଼େ କାଣା କାମ ହଉଛେ ବି ଦେଖିନେମି। ପାସ୍କେ ଯାଇକରି ଦେଖଉଛେଁ ଦେଖ, ଏଥର ସୋଲ୍ ସୋଲ୍ରେ ଡିଜାଇନ କରି ନେଇଛନ୍। ଆଉ ଏଥର ଏଣ୍ଟ୍ରିଟା ମିଡିଲରେ ଏଣ୍ଟ୍ରି ବନା ହେଇଛେ ଦେଖ, ବହୁତ ବଢ଼ିଆ ଲାଗୁଛେ। ପାଖୁ ଦେଖିଛ କେନ୍ତା ମସ୍ତ ଲାଗୁଛେ ଯେ, ବହୁତ ବଢ଼ିଆ ଡିଜାଇନ କରିଛନ୍। ସବୁ ବର୍ଷ ଇ ବର୍ଷ ବହୁତ ୟୁନିକ୍ ବନିଛେ। ଆଉ ଇ ବର୍ଷ ଖାଲି ପ୍ଲାଇବୋର୍ଡରେ ବନିଛେ। ଆରେ ବର୍ଷ ବି ପ୍ଲାଇବୋର୍ଡ ବନିଥିଲା, ବାକି ହେତ୍କି ଭଲ୍ ନା ଲାଗୁଥେ, ବାକି ଇ ବର୍ଷ ବହୁତ ବଢ଼ିଆ ଲାଗୁଛେ। ପୁରା ସେ ରାଜାଡି ଟାଇପ୍ର ବାଗି ଲାଗିଗଲାନ, ପୁରୁଣା ଜମାନାକେ ପଲେଇଲା ବି ଲାଗଲାନ, ପୁରା ହେନ୍ତା ବନା ହେଇଛେ। ଯେନ୍ ରାଜା ମହାରାଜା ମାନଙ୍କର ତାକର ଦରବାର ଥିଲା, ପୁରା ହେନ୍ତା ଲାଗୁଛେ। ଆଉ ଦେଖ, ବହୁତ ମସ୍ତ ଲାଗୁଛେ। କାମ କରୁଛନ୍ ଇହାଦେ, ପୁରା 80% କାମ ସରିଗଲାନ, ବାକି 20% ଅଛେ। ଏ ଦେଖ, ସବୁଆଡ଼େ ଏଟା ସଜାସଜି ଚାଲିଛେ। ମିଡିଲଟା ଦେଖ, ଏଟା ବହୁତ ବଢ଼ିଆ ଲାଗୁଛେ ପୁରା। ଏଇ ସାଇଡ୍ ଆଡ଼େ ଆସିଗଲୁ, ଇନୁ ଦେଖବାର୍ କେ ମିଲୁଛେ ଯେ ଗୁଟେ କୁଆଁ ବାଗିର୍ କରିଛନ୍, ଆଉ ଇନୁ କଲର୍ ଫଲର୍ ଦଉଛନ୍। ଏଟା ଇନୁ ଫାଉଣ୍ଟେନ୍ ବନବା ବାଗିର୍ ଲାଗୁଛେ, ମଝିରେ ପାନି ରହବା, ପାଏନ୍ ରହବା, ଆର୍ ପାଏନ୍ ସ୍ପ୍ରେ ହେବା। ଆର୍ ଦେଖ କେନ୍ତା ଲାଗୁଛେ ଯେ। ଖତରନାକ ଲାଗୁଛେ ପୁରା। ଆଉ ଇଆଡ଼େ ଦେଖ, ଚକର ଡିଜାଇନ କରିନେଇଛନ୍। ପୁରା ଚକା ଏ ବଲ। ଚକା ଦେଖ କେନ୍ତା ବନା ହେଇଛେ ପୁରା। ସବୁ ସୋଲ ସୋଲରେ ଡିଜାଇନ କରାହେଇଛେ। ଆଉ ବହୁତ ଖତରନାକ ଲାଗୁଛେ ପୁରା ଦେଖ। ଇଆଡ଼େ ଗେଟ୍‌ର ଏଟା କାଣା କାଣା କଲର୍ ମାରୁଛନ୍। Welcome gate ଯେନ୍ଟା ବନବା, ହଁ ଦେଖ, ଚାଲିଛେ ସବୁ କାମ। ଖତରନାକ ଲାଗୁଛେ ପୁରା ଦେଖ। ଯେତେବେଲେ ପୁରା ରେଡ଼ି ହେଇଯିବା କେନ୍ତା ଲାଗ୍ବା ଦେଖ। ଏ ଦେଖ, ଫେର୍ ଥରେ ଦେଖେଇ ନଉଛେଁ ପଛାଡୁ। ପୁରା ବହୁତ ଖତରନାକ ଲାଗୁଛେ। ଯେତେବେଲେ ଲାଇଟିଂର କାମ ହେଇଯିବା, ସେତେବେଲେ କେତେ ମସ୍ତ ଲାଗ୍ବା, ଖାଲି ଭାବି ଦେଖ। ବହୁତ ବଢ଼ିଆ ଲାଗୁଛେ ପୁରା। ଇଆଡ଼େ ଦେଖ, ମଇଁଷର ମୁଡ୍ ପୁରା ଖତରନାକ ଲାଗୁଛେ, ଡେଞ୍ଜର ଲାଗୁଛେ ପୁରା ଦେଖ। ଇଆଡ଼େ ବି କାଣା କାଣା ଡିଜାଇନ ମାନେ କରିଛନ୍ ଏଟା। କାଁ ବୋଲଛ କହ, ଇଆଡ଼େ ଏନ୍ତା ଠିଆ କହ। ତ ଦେଖି ପାରୁଥିବେ ଆମର ରଙ୍ଗମହଲ ଯେନ୍ ପୋଡ଼ ଅଛନ୍ ତାକର ପୋଡ଼ ଅଛନ୍। ଆମର ରାବଣର। ରାବଣ, ରାବଣ ନେ। ଏହାନି ରେଡି ହଉଛେ, ଏଟା ଉପରେ ଲଗେଇ ପାରନ୍, ସେ ଉପରେ ସିଧା ରଙ୍ଗମହଲ ଉପରେ। ତ ଦେଖିବେ କେତେ ବଢ଼ିଆ ଏଟା ପେଣ୍ଟିଂ ଫେଣ୍ଟିଂ ଚାଲିଛେ ଏଟା। କେନ୍ତା ମସ୍ତ ଫିନିସିଂ ଖତରନାକ କରାହେଇଛେ, ସବୁ ସୋଲ ସୋଲରେ ବନା ହେଇଛେ ଦେଖ। ବହୁତ ଖତରନାକ ଲାଗୁଛେ ଆଉ ଡେଞ୍ଜର ଲାଗୁଛେ। ଆଉ ଏଟା ଡିଜାଇନ ମାନେ ବନେଇ ବନେଇ ରଖି ନେଇଛନ୍ ହେ ଦେଖ। ଏଟା କଲର ଫଲର ମାରୁଛନ୍। ସବୁଆଡ଼େ ଏଟା ଚାଲିଛେ। ଏ ଦେଖ, ଖତରନାକ ଲାଗୁଛେ ପୁରା। ଆଉ ଦୂରୁ ସେ ଦେଖିଦିଅ କେନ୍ତା ଲାଗୁଛେ। ପ୍ରିପାରେସନ ଚାଲିଛେ, ଯେତେବେଲେ ପୁରାପୁରି ରେଡି ନୁହେଁ ହୁଏ, ଇଆଡ଼ୁ ଖତରନାକ ଲାଗୁଛେ ପୁରା ଦେଖ। ମସ୍ତ ଲାଗୁଛେ ପୁରା। ତ ଆମର ଭିଡିଓ ଏତ୍କି ଥିଲା, ଆଉ ଫେର୍ ଅପଡେଟ୍ ପାଇବାର୍ ଲାଗି ଆମର ଚ୍ୟାନେଲରେ ଯୁଡ଼ି ରହୁନ୍। ଆଉ ଯେନ୍ ମାନେ ଚ୍ୟାନେଲକେ ନୂଆ ଆସିଛ, ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ତ ଚାଲ, ନେକ୍ସଟ ଭିଡିଓରେ ଫେର୍ ମିଲମା।